ହ୍ୟାଲୋ, ହାଏ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆଉ ଇଟା ବଜଲାନ କେତେ ଆଜି? 9 ବଜଲାନ, 8:50 ହେଲାନ। ମୁଇଁ ସକାଲୁ ଭିଡ଼ିଓ ବନେଇ ନାଇଁ ପାରଲି, କାଏଁ ଯେ କି ମୁଇଁ ଇଟା କାଣା କରୁଛେଁ, ଚାଷୀ ଘରର୍ ଛୁଆ। ଆପଣମାନଙ୍କୁ ତ ଧାନ୍ ଦେଖେଇଥିଲି, ଧାନ୍ ଖେତ୍ ଦେଖେଇଥିଲି। ଆଉ ଆଜିକା ମୁଇଁ ଧାନ୍ ସିଝାବାରଟା ଦେଖଉଛେଁ। ଦେଖୁନ୍, ସକାଲୁ ଉଠିକରି Why are you running? ଦେଖୁନ୍, ଏଡ଼େଟେ ହାଁଡ଼ିରେ ଗୁଟେ ଧାନ୍ ସିଝା ସରଲାନ, ଗୁଟେ ହାଁଡ଼ି। ଆଉ ଇଟା ଚୁଇଲ୍ ଜଲୁଛେ, ଇଟା ସରଲାନ, ଆଉ ନାଇଁ ପାରେ। ସରି। ଦୁଇ ହାଁଡ଼ି ସିଝେଇଛେଁ, ଗୁଟେ ହାଁଡ଼ିଟା ଅଲଗେଇ ସାଇଲିନ। ଆଉ ମୁଇଁ ମୋର୍ ଚେହେରା ବି ଆପଣଙ୍କୁ ଦେଖେଇ ନାଇଁ ପାରେ, ଆଉ ବହୁତ କେଚରା ହାଲତ ହେଇଯାଇଛେ ମୋର୍। ବେଲେ ଆସୁନ୍ ଦେଖମା, କେନ୍ତା ଇଟା ଧାନ୍ ତ ଏକା ସାଙ୍ଗେ ନାଇଁ ହୁଏ ଉଲଚି। ବେଲେ ଇଟା ଆମେ କୁଲାରେ ଧାନ୍ ଦିରା ଦିରା କରି ବାହାର୍ କରି କରି ପହେଲା ଇଟା ଅଲଗାମା, ଆଉ ତାପରେ ଅଧା ହେଇଗଲେ ହାଁଡ଼ିକେ ବାହାର୍ କରି କରି ଏତ୍କିର ଭିଡ଼ିଓ ବନଉଛେଁ ଗୁଟେ ହାତେ ଆଉ ଗୁଟେ ହାତେ କରୁଛେଁ, ବେଲେ ଏନ୍ତା ହଉଛେ। ତ ଦେଖୁନ୍, ମାଟିର୍ ଘରେ ଧାନ୍ଟା ମାଟିନୁ କରାହେସି, ତ ହେଥିର୍ ଲାଗି ଆମର୍ ଅଧା ମାଟି ବି କରାହେଇଛେ ଘର୍। ଧାନ୍ ସିଝା ସୁଝି ଲାଗି ଚାଷୀ ଘରର୍ ଲୋକ୍ ଆଉଁ ବୋଲିକରି ଅଧା ମାଟି ମାଟି ହେଇଛେ ଘର୍, ବାକି ଆଡ଼େ ସିମେଣ୍ଟ ବି ହେଇଛେ। ଆଉ ଆସୁନ୍ ଆଗ୍କେ ଦେଖମା କେନ୍ତା କରୁଛେଁ ଯେ। ହେଲାନ ବୋଲି କେନ୍ତା ଜାନବେ? ଦେଖ, ଧାନ୍ ଭିତରୁ ଛୋଟ୍ ଛୋଟ୍ ଭାତ୍ ଲେଖେ, ପୁରା ସେ ଭାତ୍ ଲେଖେ ହେଇଯାଇଥିବା, ବାହାରି ପଡ଼ିଥିବା, ବେଲେ ଜାନବେ ଯେ ଧାନ୍ ସିଝିଗଲାନ ବୋଲିକରି। ଇଟା ଟିକେ ଜହ ହେଇଯାଇଛେ, ଇଟା ତଲର୍ଟା, ଆଉ ଟିକେ ଟିକେ ହେଇ ବସବା କି ଅଲଗେଇ ବସବେ ବେଲେ ବଡ଼୍ ବଡ଼୍ ହାଁଡ଼ିରୁ ସବୁ ଠିକ୍ ଠାକ୍ ତମର୍ ଧାନ୍ ଉଷୁନା ବାହାରବା, ନାଇଁ ତ ସବୁ ଅଲୁଆ ହେଇଯିବା ଭାତ୍। ତ ଆସୁନ୍ ଆମେ କେନ ଧାନ୍ ସୁଖାମା ଯେ ଘରଟା ସଫା କର୍ମା। ଇଟା ଉପର୍ ଉପର୍ ଆଏ ଆମର୍। ଆଉ ନାଇସ୍। ଆଉ ମାଟିର୍ ଘର୍ କରିଛୁଁ, କାଏଁ ଯେ ଏନ୍ତା ଧାନ୍ ଧୁନି ସିଝାବାର୍ ଲାଗି ମାଟିର୍ ଅଛେ। ଆଉ ଇଟା ମୁଇଁ ବନେଇ ସାରିଲିନ, ସଫା କରି ସାରିଛେଁ। ଆଉ ଗୁଟେ ଜାଗା ଅଛେ, ଇଟା ଆମର୍ ଘରର ବାଲକୋନି ଲେଖେ ଅଛେ। ଆଉ ଉପରେ ବେଲେ ଇନୁ ବି ଇଟା ସିମେଣ୍ଟ ହେଇଛେ, ବାକି ଏ ସିମେଣ୍ଟନୁ ବି ଧାନ୍ ଦେବାର୍କେ ପଡ଼ବା, କାହିଁକି ବହୁତ ଧାନ୍ ହେଇଯାଇଛେ। ବେଲେ ଇଟା ସଫା କରିଦେସି ମୁଇଁ, ଝାଡ଼ୁ କରିଦେସି। ଝାଡ଼ୁ ଝୁଡ଼ା ଆନିକି ରଖିଛେଁ, ଦେଖ, ଝାଡ଼ୁ ଝୁଡ଼ା ଆନିକି ରଖିଛେଁ। ଏଇଟା ଆମର୍ ଘରର ରାସ୍ତା ଏ। ଆଉ ତ ଏଇଟା ସଫା ସୁଫି କରିଦଉଁ, ବନ୍ଧା ବନ୍ଧି କରିଦଉଁ। ଭିଡ଼ିଓ ବନାତେ ସବୁ କାମ୍ ହଉଛେ। ଆଉ କେନ୍ତା ଆମର୍ ଚାଷୀ ଘରେ ଧାନ୍ ଧୁନି ସିଝା ହେସି, କେତେ କାମ୍ ଲାଗ୍ସି ଦେଖ। ଦୁଇ ହାଁଡ଼ି ଧାନ୍‌କେ କେତେ ହେଲା ଦେଖ। ଏଇଟା ହେଇଗଲା ଏତ୍କି ଧାନ୍। ବେଲେ ଏଇଟା ଯେନ୍ ମୁଇଁ ସଫା କରିଛେଁ, ସେନ୍କେ ନେଇକରି ବିହ୍ଲାବାର୍କେ ପଡ଼ବା ଆଉ ଘାଣ୍ଟବାର୍କେ ପଡ଼୍ସି। ଧାନ୍ ବତର୍ ହେବାର୍ ତକର୍ ସେଟା ଘାଣ୍ଟବାର୍କେ ପଡ଼ବା। ତ ଆସୁନ୍, ଆସ, ମୁଇଁ ଧାନ୍ ବୁହି କରି ନଉଛେଁ ଉପରକେ, ଆଉ କେନ୍ତା ଘାଣ୍ଟା ହେସି ଦେଖମା। ଥର୍ ଥର୍ କରି ନେବାର୍କେ ପଡ଼ବା, ବେଲେ କେତେ ବାଲ୍ଟିନେ ବାଲ୍ଟିନେ ନେମି, ଏକା ସାଙ୍ଗେ ଦୁଇ ଦୁଇ ବାଲ୍ଟିନ୍ କରି ଇଟା ରେଡ଼ି କରି ଦଉଛେଁ, ଆଉ ଏକା ସାଙ୍ଗେ ଦୁଇ ବାଲ୍ଟିନ୍ ନେଇକରି ସେନୁ ଛାଡ଼ି ଛାଡ଼ି ଆସ୍ମି। ଫାଇନାଲି ଦେଖ, ଧାନ୍ ଆମର୍ ଇନୁ ଉଣାବାର୍ଟା ମାନେ କମ୍ପ୍ଲିଟ୍ ହେଇଗଲା। ଆଉ ଇଟା ଯେନ୍ ପାଏନ୍ ପାଏନ୍ ହେଇଛେ ଧାନ୍, ଇଟା ସବୁ ମାନେ ସେ, ମାନେ ହାଁଡ଼ିର, ହେ ବଡ଼୍ ହାଁଡ଼ିର ଲାଷ୍ଟକେ ଥିସି। ବେଲେ ଇଟା ଟିକେ ପାଏନ୍ଟା ସେନ୍ତା ହଉ, ଆଉ ଇଟା ଟିକେ ସେନ୍ତା ହେଲେ ଯାଇକି ହେବା ନେଇ। ବେଲେ ଇନୁ ମୁଇଁ ଇଟା ଢାଲି ଦେଇଛେଁ, ଆଉ ବାକି ନା ତ ସବୁ ଦେଖ, ଉଣାବାର୍ଟା କମ୍ପ୍ଲିଟ୍ ହେଇଗଲା। ଆଉ ଏଛେନିକା ଇଟା ସରଲା। ବହୁତ ଅଥା ରେ ବୁଆ, ଏତ୍କି କଡ଼ା ଧାନ୍ ସିଝାବାର୍ଟା ବହୁତ କଡ଼ା ଏ। ହେ ବୁଆ ଗୋ, ବହୁତ କଡ଼ା ଏ। ଚାଷୀ ଘରେ ଖାଲି ଜନମ୍ ହେବାଟା ସହଜ ନିସେ, କାମ୍ କରବାର୍କେ ବି ପଡ଼୍ସି। ଆଉ ମୁଇଁ ତ ବାହାରେ ରହେସିଁ ସମ୍ବଲପୁରେ, ବେଲେ ମୋର୍ ଭାଗର୍ କାମ୍ ଇଟା ସବୁ ଦିନ୍କେ କରବାର୍କେ ପଡୁଛେ, ନାଇଁ କଲେ ତ କିଛି ଚଲେ ନାଇଁ। ବେଲେ ଦେଖ, ଇଟା ସବୁ ମୁଇଁ ନେସି, ଆଗ୍କେ ଦେଖୁଁ। କାଲି ମୁଇଁ ଧାନ୍ ବୁହି ସାରଲି, ଆଉ ଇଟା ଦେଖ, ଗୋଡ଼ ହାତ ଧୁଇ କରି ଆସିଛେଁ। ସକାଲୁ ଟିଫିନ୍ ନାଇଁ ଖାଇଥେନ, କିଛି ନାଇଁ ଖାଇଥେ, ଚା ଟିକେ ଖାଲି ପିଇଥିଲି। ଆଉ ଏଛିନିକା ଇଟା ମୋର୍ ମା ଚନା ମୁଢ଼ି ମତେ ଦଉଛନ୍ ଖାଇବାର୍ ଲାଗି। ବାକି ଫେର୍ କହୁଛନ୍ ଯେ ବହୁତ ରାଗ କରୁଛେ, କେନ୍ତା ଖାଇବୁ କହୁଛନ୍। No, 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 no. ନା ତ ଜଲାଲେ ଆଉ ନାଇଁ ଖାଏ। ଦେଖ, ମୁଢ଼ି ଆଉ ଚନା ଇଟା ବନେଇଛନ୍ ମୋର୍ ମା, ଆଉ ମିର୍ଚା ଇଟା ଦେଖ, ପୁରା ଦିଶୁଛେ ବି, ରାଗ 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 ରାଗ। ରହେ, ମିର୍ଚା ଅଲଗେ। ଖାଲି ଧାନ୍ ସିଝାଲେ ନାଇଁ ହୁଏ, ତାପରେ ଧାନ୍‌କେ ଘାଣ୍ଟବାର୍କେ ବି ପଡ଼୍ସି, ଆଉ ଏଟା ବତର୍ କରବାର୍କେ ପଡ଼୍ସି। ବେଲେ କେନ୍ତା ଘାଣ୍ଟମା ଏଟା, ତ ଯେନ୍ତା ସେ ନାଇଟ୍ ବି ଆସନ୍, ଏଟା ଘାଣ୍ଟବାର୍କେ ପଡ଼ବା। ଘାଣ୍ଟମି। ଆଉ ଏଟା ଆମର୍ ଧାନ୍ ଘଣ୍ଟା ବି ସରିଗଲା। ଆଉ ଏଇଟା ଦେଖ, ସେ ମାଟି ଉପରଟା, ଇନ ଉପରେ ମାଟି ଦେଇଥିଲି ଏଟା, ଆଉ ଏଇଟା ସେ ସିମେଣ୍ଟ ଘର ଆଡ଼ଟା। ଆଉ ତମେ ଜାନିପାରୁଥିବ ଟାଇମ୍ ଦେଖିକରି, ଟାଇମ୍ ହେଲାନ 11:19। ମୁଇଁ 9 ବଜେନୁ ଷ୍ଟାର୍ଟ କଲିନ, 11:19 ହେଲାନ। ବେଲେ କେନ୍ତା ହାଲତ ହେଇଥିବାନ ମୋର୍, ଇମାଜିନ୍ କରିବା ହବ। ଆଉ ଖାଲି ହେନ୍ତା ଧାନ୍ ସିଝେଇ ଦେବାଟା ବି ବଡ଼୍ କଥା ନୁହେଁ, କି ଚାଷୀ ଘରର୍ ଛୁଆ ହେବାଟା ବଡ଼୍ କଥା ନୁହେଁ। ବହୁତ ମେହନତ କରବାର୍ କେ ପଡୁଛେ, ଆଉ ବହୁତ କିଛି କାମ୍ କରବାର୍ କେ ପଡୁଛେ, ଆଉ ନାଇଁ କରବ ବେଲେ ବି କିଛି ନାଇଁ ହୁଏ। ଆଉ ଚାଷୀ ଘରର୍ ଛୁଆ ଯେହେତୁ ତ ମେହନତ ତ କରବାର୍ କେ ହିଁ ପଡ଼ବା। ଆମେ ତ ସେ ଧନୀ ଘରର୍ ଛୁଆ ନୁହୁଁ ଯେ କିଛି ନାଇଁ କରି କରି ସବୁ ଆସିକରି ଲୋକ୍ କରିଦେବେ, ହେନ୍ତା ନାଇଁ ସେ। ଆମେ ସବୁ ନିଜେ କରବାର୍ କେ ପଡୁଛେ। ଆଉ ମୋର୍ ହାଲତ ବହୁତ ଖରାପ ହେଇଗଲାନ, ତ ମୁଇଁ ଯାଏସିଁ ଗାଧା ଗୁଡ଼ା କରି କରି ଫ୍ରେଶ୍ ହେମି, ତାପରେ ଆଉ ଗୁଟେ ନିକେ ଯିମା, ଆସୁନ୍ ଦେଖମା। ତ ଆମେ ଆସିଛୁଁ ଦେଖ ବିହା ଘର୍। ଏଇଟା ମୁଇଁ ଅଙ୍ଗନବାଡ଼ି ପଢ଼ଲା ବେଲୁ ମୋର୍ ସାଙ୍ଗ, ଏଇଟା 10 ପଢ଼ଲା ତକର୍, ଆଉ ସେ ଆଜି ବିହା ହେଇଯାଉଛନ୍, ପଲଉଛନ୍। अरे, कहना क्या चाहते हो? କେନେ ଆଜି ବିହା ହଉଛ? ତରୁକଚୁଆଁରେ। କେନୁ? ଘୁରୁଚୁଆଁରେ ବିହା ହଉଛନ୍। ଆଉ ସେ ମୋର୍ ଅଙ୍ଗନବାଡ଼ି ପଢ଼ଲା ବେଲୁ 10 ପଢ଼ଲା ତକର୍ ସେ ମୋର୍ ସାଙ୍ଗେ ପଢ଼ିଛନ୍। ଆଜି ସେ ବିହା ହେଇକରି ପଲଉଛନ୍। ଆଉ ଦେଖ, ବହୁତ ସୁନ୍ଦର ଦିଶୁଛନ୍। ହ୍ୟାଲୋ, ହାଏ, ଗୁଡ୍ ଇଭିନିଂ। ଆଉ ଏବେ ବଜିଛେ 8:12, ଆଉ ମୁଇଁ ଆସିଛେଁ ଇଟା ଗୁଟେ ବିହାଘରଟେ, ରାତି ପାର୍ଟି ଅଛେ, ଆଉ ଇଟା ମୁଇଁ ଆସିଛେଁ ଡି ଲଞ୍ଚ ଗାର୍ଡେନକେ। ତାର ବହୁତ ବଢ଼ିଆ ଅଛେ ତାର ସିନ୍, ଦେଖୁନ୍, ଇଟା ତାର ସିନ୍ ମାନେ ଅଛେ, ସବୁ ବଢ଼ିଆ ଅଛେ। ଦେଖ, ଇଟା ତାର ଏଣ୍ଟ୍ରି ଗେଟ୍ ହେ, ଆଉ ଡି ଲଞ୍ଚ ଆଣ୍ଡ ଗାର୍ଡେନ। ଦେଖ, ଏଇଟା ଏଣ୍ଟ୍ରି ଗେଟ୍, ବଢ଼ିଆ ସଜା ହେଇଛେ। ଆଉ ବିହାଘର ତ ଷ୍ଟାର୍ଟ ନାଇଁ ହୁଏ, ବାକି ବହୁତଟେ ସମସ୍ତେ ଆସି ବସଲେନ। ଆଉ ଆମର୍ ଘରର୍ ରିଲେଟିଭ୍ ଏନ୍ତା ଟିକେ ବେଶୀ ରିଲେଟିଭ୍ ବିହାଘର ହେ। ଦେଖ, ଏଟା ତାର୍ ଆମେ ଆସ୍ଲା ତାର୍ ଭିତରକେ, ଆଉ ବହୁତ ଏରିଆ ଅଛେ। ଏଟା ସବୁ ଷ୍ଟାର୍ଟ ହେଇଗଲାନ, ଷ୍ଟଲ୍ ମାନେ ବି ଲାଗିଛେ। ଆଉ ସେଟା ଅଛେ, ସେଟା ରୁମ୍ ମାନେ ଆଭେଲେବୁଲ୍ ଅଛେ, ସେନୁ ମଣ୍ଡପ କରାହେଇଛେ। ଆଉ ସେଟା ମୋର୍ ବହୁଟେ ଆଉ ମୋର୍ ମାନେ ଦାଦାର ଛୁଆ। ଏଟା ମୋର୍ ବହୁଟେ ଆନ୍, ଆଉ ଏଟା ମୋର୍ ଭାଞ୍ଜି, ଝିଆରୀ ଭାଞ୍ଜି କାଁ ବଲମି ଯେ। ଏଟା ଦେଖ। ଭିଡିଓ ହେଇଗଲା ରେ, ମୋର୍ ବହୁ ଆନ୍ ଦେଖି ତ। ସବୁଆଡ଼େ ସଜା ହେଇଛେ, ଏଟା ଡିନର୍ ଲାଗି, ମାନେ ପାର୍ଟି ଲାଗି। ଆଉ ବହୁତଟେ ଲୋକ୍ ବି ଆସିଲେନ, ସବୁଆଡ଼େ ଯେନ୍ତା ଅଛେ।